Hello guys, welcome to my mini vlog. ଆଜି ଆମେ ଯିମୁ ଗୁଟେ ସାମାନ ଛାଡ଼ି, ଆରୁ ସାମାନ ଗାଡ଼ି ରେଡ଼ି ହେଲାନ, ଇଆଡ଼େ ୱିଙ୍ଗର ବି ରେଡ଼ି ହେଇଗଲାନ। ତାର୍ ପରେ ବାହାରି ପଡ଼ସୁଁ ଆମେ ଇଟା ସାମାନ ଛାଡ଼ି ଯିବାର୍ ଲାଗି। ଇଟା ଆମେ ବାଟେ ଅଟକିଛୁଁ ଇଟା ପାନ୍ ପୁନା ପିଇବାର୍ ଲାଗି। ଆରୁ ଖରା ଯେନ୍ ହିସାବେ ହଉଛେ ଯେ କାଣା ନାଇଁ ପାନ୍ ପିଇବ, ଇଟା ପାନ୍ ଛତରଟେ ଇଟା ବାଟେ ଥିସି। ଆରୁ ରାସ୍ତାର ଭିଉ ଦେଖି ପାରୁଥିବ କେନ୍ତା ଦିଶୁଛେ, ପୁରା ମସ୍ତ ଅଛେ। ଆରୁ ଯେନ୍ ହିସାବେ ଖରା କରୁଛେ ଯେ କାଣା ହେଲେ ବାହାରକେ ବାହାରିବ, ପୁରା ଝାଉଁ ମାରିଦେବା। ଇଟା ୱିଙ୍ଗରରେ କେତେ ଲୋକ୍ ବଇଛନ୍ ଦେଖ, ପଛେ ଆର୍ ବି ଗାଡ଼ି ମାନେ ଆଉଛେ ଦୁଇ ତିନିଟା, ଆରୁ ତାର୍ ସାଙ୍ଗେ ସାମାନ ଗାଡ଼ି ବି ଆଉଛେ। ଆରୁ ଆମେ ଇଟା ଗାଁ ପାଖ୍ ପାଖ୍ ହେଇଗଲୁନ, ତ ଇଟା ଆମେ ସେ ଗାଁକେ ପହଞ୍ଚି ଗଲୁନ। ଆରୁ ପହଞ୍ଚି ସାରିଲା ପରେ ଇଟା ଆମକୁ ଭୋଜି ଖାଇବାର୍ ଲାଗି କହୁଛନ୍। ତାର୍ ପରେ ଆମେ ଇଟା ବାହାରି ପଡ଼ଲୁ ଭୋଜି ଖାଇ ଯିବାର୍ ଲାଗି। ଆରୁ ବହୁତ ଲେଟ୍ ହେଇଗଲାନ, 4 ବାଜିଗଲାନ। ଦେଖି ପାରୁଥିବ ଷ୍ଟେଜରେ ବି କିହେ ନାଇନ। ତାର୍ ପରେ ଆମେ ଇଟା ଭୋଜି ଖାଇବାର ଆରମ୍ଭ କରିଦେଲୁନ। ଆରୁ ଦେଖି ପାରୁଥିବ ଇଟା ତାଲବଡ୍ଡା ଛୁଆଁ ହେଇଛେ, ପୁରା ଥଣ୍ଡା ଲାଗୁଛେ। ଭୋଜି ଭୁଜା ଖାଇ ସାରିଲା ପରେ ତାର୍ ପରେ ଇଟା ସାମାନ ଉତରଉଛନ୍। ସବୁ ସାମାନ ଉତରି ସାରିଲେନ, ଇଟା ହଉଛେ ଲାଷ୍ଟଟା। ଆରୁ ସାମାନ ସେମାନେ ଇଟା ସବୁ ଉତରି ସାରିଲା ପରେ ଇଟା ସବୁ ମିଟିଂ କରୁଛନ୍। ତାର୍ ପରେ ଇଟା ଟିଫିନ୍ ଗୁଟେ ଗୁଟେ ଦେସନ୍। ଆରୁ ଟିଫିନ୍ ଖାଇ ସାରିଲା ପରେ ଆମେ ବାହାରି ପଡ଼ସୁଁ ଘରକେ ଯିବାର୍ ଲାଗି।